ନମସ୍କାର, ଜୟ ମା ମାଣିକେଶ୍ୱରୀ। ସାଙ୍ଗମାନେ, ହ୍ୟାପି ପଖାଲ ଦିବସ। ଆଜି ପଖାଲ ଦିବସରେ ମୁଇଁ କାଣା କାଣା ଆଇଟମ୍ ସବୁ ବନେଇଛେଁ, ଚାଲୁନ୍ ଦେଖମା। ଫାର୍ଷ୍ଟ ତ ମୁଇଁ ପଖାଲ ବନେଇ ସାରିଥିଲି ନା, ଯେନ୍ଟାକି ଭିଡ଼ିଓ ନେଇ ନି ପାରି। ଆଉ ଏବେ ଟିକେ ଲାଲ ଭାଜି ବନଉଛେଁ, ଯେନ୍ଟାକି ଶାଗ୍ ଦେଖିପାରୁଥିବେ, ସୁନ୍ଦର ହିସାବେ ଦେଖାଯାଉଛି। ତାପରେ ମୁଇଁ ବନେଇଥିଲି ଟିକେ ମାଛ୍। କେନ୍ତା ଲାଗ୍ବା ମାଛ୍ ତ ନେଇ ଜାଣେ, ଆକ୍ଚୁଆଲି ମାଛର୍ ନାଁ ବି କାଣା ଯେ, ବାକି ଭଜା କରିଥିଲି। ତାପରେ ଆପଣ ଦେଖୁଥିବେ, ଅଏଲ୍ ଦେଇଦେଲି। ତାପରେ ମାଛ୍, ହଲ୍ଦି, ରସୁନ୍, ଜିରା, ମିର୍ଚା ପାଉଡର୍ ସବୁ ଦେଇକରି ତାକେ ଗୁଳେଇ ଦେଇକରି, ତାପରେ ହେନ ତବାରେ ତେଲ୍ ଟିକେ ଦେଇକରି ମାଛ୍କେ ଭଲସେ ଭାଜି ଦେଇଥିଲି, ପୁରା ଲାଲ୍ ହେବା ତକ୍ ଆକ୍ଚୁଆଲି। ତାପରେ ଦେଖିପାରୁଥିବେ, ସୁନ୍ଦର ତ ଦେଖାଯାଉଛେ, ବାକି କେନ୍ତା ଲାଗ୍ବା ଯେ ସେଟା ନେଇ ଜାଣେ। ହେଇ ସାରିଲା ପରେ, ଖାଇଲା ପରେ ଏକା ଜଣା ପଡ଼ବା ଯେ କେନ୍ତା ଲାଗ୍ବା ବୋଲିକରି। କେନ୍ତା ସୁନ୍ଦର ଦେଖାଯାଉଛେ, ଆପଣ ଟିକେ ଜଣାବେ। ଦେଖୁନ୍, ମାଛ୍ ରେଡ଼ି। ତାପରେ ମୁଇଁ ବନେଇଥିଲି ଫୁଲକୋବି, ଆଲୁ। ତାପରେ ମୁଇଁ ବାଇଗଣ୍ ଟିକେ ଗୋଲ୍ ଗୋଲ୍ କରି କାଟିକରି ତାକେ ଟିକେ ଭଜା କରିଥିଲି, ଯେନ୍ଟା ମତେ ବହୁତ ଭଲ୍ ଲାଗ୍ସି ଆକ୍ଚୁଆଲି। ଆର୍ ମୋର୍ ପତିଦେବକେ ବି ବହୁତ ଭଲ୍ ଲାଗ୍ସି ଏଇଟା, ରିଙ୍ଗ ରିଙ୍ଗ ବାଲା ବାଇଗଣ୍। ଯେନ୍ତା ବାଇଗଣ୍ କଟା ହେଇଛେ ଯେ ତବା ବି ଜାଗା ନି ଧରବାର୍ ସାଙ୍ଗମାନେ। ତାପରେ ମୋର୍ ଖାନା ସବୁ ରେଡ଼ି। ତାପରେ ମୁଇଁ ମୋର୍ ପତିଦେବକେ ଖାନା ଦେସି। ଦେଖିପାରୁଥିବେ, ସେମାନେ ଖାଉଛନ୍। କେନ୍ତା ଲାଗ୍ବା ଯେ ସେମାନେ ଟିକେ ଜଣେଇବେ, ମୁଇଁ ଭଲ୍ ବନେଇ ଜାନିଛେ କି ନାଇଁ ଜାନ୍ଲା ଯେ। ଆଉ ଆଜିର୍ ଭିଡ଼ିଓ ଏତ୍କି ଥିଲା। ଯଦି ଆପଣମାନକେ ଭିଡ଼ିଓଟା ଭଲ୍ ଲାଗଲା, ତାହେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଆଉ କମେଣ୍ଟ ବକ୍ସରେ ଜଣାବେ ଯେ ଆପଣମାନେ ବି ଏନ୍ତା ପଖାଲ ବନେଇକରି ଖାଇଲେ କି ନାଇଁ। ଠିକ୍ ଅଛି, ରହିଲି। ଜୟ ଜଗନ୍ନାଥ, ଜୟ ମା ମାଣିକେଶ୍ୱରୀ। ବାଏ ବାଏ। एक नंबर।